ପୁତଲି ଛୁଆମାନଙ୍କର ଖେଲନା ଭିତରୁ ଗୁଟେ ବେଶୀ ପସନ୍ଦୀଦା ଖେଲନା ଏ। ଲେକିନ୍ ଯେତେବେଲେ କଥା ଉଠ୍ସି ଭୂତ ପ୍ରେତର, ତ ପୁତଲି ହିଁ ସବକର୍ନୁ ବେଶୀ ଡରାବନା ଲାଗ୍ସି। ଭାବୁନ୍, ଯଦି ଆପଣ ଗୁଟେ ଡରାବନା ଡଲ୍ସ ଆଇଲ୍ୟାଣ୍ଡକେ ପହଞ୍ଚି ଯାଉଛନ୍, ଯେନୁ କି ଚାରିଆଡ଼େ ଖାଲି ଡରାବନା ପୁତଲି ମାନେ ଲଟକିଥିବେ। ନମସ୍କାର ବନ୍ଧୁଗଣ, ଆଜିର ଟପିକରେ ବତାବାର୍କେ ଯାଉଛେଁ ଦୁନିଆର ଗୁଟେ ମୋଷ୍ଟ ହଣ୍ଟେଡ୍ ଆଇଲ୍ୟାଣ୍ଡ ବାରେଥି, ଯେନ୍ଟା କି ମେକ୍ସିକୋ ସିଟିନୁ 17 ମିଲ୍ ଦୂର ଚୋଚିମିକୋ କେନାଲ୍ସନୁ ଗୁଟେ ଛୋଟ ଆଇଲ୍ୟାଣ୍ଡ ଅଛି। ଆଇଲ୍ୟାଣ୍ଡର ନାଁ ଲା ଇସ୍ଲା ଦେ ମୁଏନାକାସ ଆଏ। ବାକି ଇହାଦେ ଇଟାକେ ସଭେ ଡଲ୍ସ ଆଇଲ୍ୟାଣ୍ଡ ନାଁ ଥି ଜାନସନ୍। ଆକ୍ଚୁଆଲିରେ ଇଟା ଗୁଟେ ଫ୍ଲୋଟିଂ ଗାର୍ଡେନ ଏ, ପାନି ଉପରେ ପହଁରୁଥିବାର ଛୋଟଟେ ଟାପୁ। ଇ ଆଇଲ୍ୟାଣ୍ଡର ଖାସିୟତ ଇଟା ଏ ଯେ ଇନୁ ଶହ ଶହ ଟୁଟା ଫୁଟା ଡରାବନା ପୁତଲି ମାନେ ସବୁଆଡ଼େ ଲଟକା ହେଇଛେ। ଇନର୍ ପାଖର ଲୋକମାନଙ୍କର ମାନବାର ଏ ଯେ ଇ ପୁତଲି ମାନେ ନିଜର ନିଜର ଭିତରେ କଥାବାର୍ତ୍ତା ହେସନ୍ ଆଉ ଆଖି ବି ଇଆଡ଼୍ ସିଆଡ଼୍ କରିକିନା ଦେଖସନ୍। ଏନ୍ତା ହିଁ ଇନୁ କେତନିଟେ ରହସ୍ୟମୟ ଘଟଣା ମାନେ ହଉଥିସି, ଯେନ୍ଟା କି ଦେଖିଲେ କେହି ବି ଡରିଯିବେ। ଇ ଆଇଲ୍ୟାଣ୍ଡ 1990ରେ ପହେଲା ଲୋକମାନଙ୍କର ନଜରରେ ଆସଲା, ଯେତେବେଲେ ମେକ୍ସିକୋ ସରକାର ଇ କେନାଲର ସଫାଇ କାମ ଷ୍ଟାର୍ଟ କରିଥିଲା ଆର୍ କିଛି କର୍ମଚାରୀ ସଫା କଲା ବେଲେ ଇ ଆଇଲ୍ୟାଣ୍ଡକେ ପହଞ୍ଚିଲେ। ଏଛିନ୍ ଇନୁ କଥା ଇଟା ପଡୁଛେ କି ଇ ଆଇଲ୍ୟାଣ୍ଡକେ ଏତ୍କି ପୁତଲି କେନ୍ ଆଡ଼ୁ ଆସଲା, ଇ ପୁତଲି ମାନକେ କିଏ ଲଟକାଲା ଆର୍ ଏଟାର୍ କାରଣ କାଣା? ଇତାର ପଛର କାହାନୀ ବି ବହୁତ ଇଣ୍ଟରେଷ୍ଟିଂ। ଇ ଆଇଲ୍ୟାଣ୍ଡ ପହେଲାନୁ ଏନ୍ତା ନାଇଁ ଥାଇ। କିଛି ବରଷ ଆଗରୁ ଇ ଆଇଲ୍ୟାଣ୍ଡ ବି ଗୁଟେ ନର୍ମାଲ ଆଇଲ୍ୟାଣ୍ଡ ଥିଲା। ଅଚାନକ 2001ରେ କିଛି ଏନ୍ତା ହେଲା, ଯାହାକି ଇ ଆଇଲ୍ୟାଣ୍ଡକେ ହଣ୍ଟେଡ୍ ଆଇଲ୍ୟାଣ୍ଡରେ ବଦଲେଇ ଦେଲା। କିଛି ରିପୋର୍ଟର୍ସ ମାନଙ୍କର ଅନୁସାରେ କେତେ ବରଷ ଆଗରୁ ଇ ଆଇଲ୍ୟାଣ୍ଡରେ ଗୁଟେ ଲୋକ ଥିଲା, ଯାହାର ନାଁ ଡନ୍ ଜୁଲିଆନ ସେଣ୍ଟାନା ବରେରା, ଇ ଜାଗାର କେୟାରଟେକର ଥିଲା। ସେଣ୍ଟାନା ତାର ଘର ପରିବାର ଛାଡ଼ିକିନା ଏକଲା ଜୀବନ ବିତାବାର ଲାଗି ଇ ଆଇଲ୍ୟାଣ୍ଡକେ ଆସିଥିଲା। ଇନର୍ ଲୋକମାନଙ୍କର ମାନବାର ଇ ଆଇଲ୍ୟାଣ୍ଡର ଇ ଟଙ୍ଗା ପୁତଲି ମାନକେ ଗୁଟେ ଛୁଆର ଆତ୍ମା ଅଛେ। ଇମାନଙ୍କର ହିସାବେ କିଛି ବରଷ ଆଗରୁ ଗୁଟେ ଛୁଆର ଲାଶ ଉହୁଲି ଉହୁଲି ଆସିକିନା ସେଣ୍ଟାନାକେ ମିଲିଥିଲା। ହାଲାକି ସେତେବେଲକେ ଛୁଆ ତ ମରି ନାଇଁ ଥାଇ। ସେଣ୍ଟାନା ସେ ଛୁଆକେ ବଚାବାର ବହୁତ ଚେଷ୍ଟା କରିଥିଲା, ବାକି ବଚେଇ ନାଇଁ ପାରିଥାଇ। ଛୁଆ ମରବାର କିଛି ଟାଇମ ପରେ ଗୁଟେ ପୁତଲିଟେ ବି ଉହୁଲି ଉହୁଲି ଆସଲା, ଆଉ ସେଣ୍ଟାନା ସେ ପୁତଲିକେ ଛୁଆର ପୁତଲି ବୋଲି ହେଇନୁ ଗୁଟେ ଗଛେ ଟଙ୍ଗେଇ ଦେଲା, ଯେନୁ କି ସେ ଛୁଆ ମରିଥିଲା। ଇ ଘଟଣା ପରେ ଡନ୍ ଜୁଲିଆନକେ ହେନ୍ତା ହି ପୁତଲି ମାନେ ମିଲୁଥାଏ, ଆର୍ ସେ ତାକେ ତାର ଆଇଲ୍ୟାଣ୍ଡରେ ଟଙ୍ଗେଇ ଦଉଥାଏ। ହେନ୍ତା ଧୀରେ ଧୀରେ ଇଟା ସଂଖ୍ୟା ବଢ଼ିକରି ଶହ ଶହ ହେଇଗଲା। ତାର୍ ପରେ 2001ରେ ସେଣ୍ଟାନାର ବି ଲାଶ ହେଇ ଜାଗାରେ ପାନିଥି ଡୁବିକରି ମରଲା, ଯେନୁ କି ହେ ଛୁଆ ମରିଥିଲା। ସେ କେନ୍ତା ମରଲା ଯେ ବି ଗୁଟେ ରହସ୍ୟ ଆଏ, କାରଣ ସେ ରାତି ବି ସେନୁ ଏକଲା ରହୁଥିଲା। ଯେହେତୁ ତାର୍ ଲାଶ ବି ହେଇନୁ ମିଲିଥିଲା, ଯେନୁ ସେ ଛୁଆ ମରିଥିଲା, ହେଥିର୍ ଲାଗି ସେନର୍ ଲୋକ୍ ମାନି ବସଲେ କି ଛୁଆର ଆତ୍ମା ହିଁ ଇତାର୍ ମରବାର୍ କାରଣ ଆଏ। ଏଛିନ୍ ଡଲ୍ସ ଆଇଲ୍ୟାଣ୍ଡ ଗୁଟେ ଟୁରିଷ୍ଟ ଡେଷ୍ଟିନେସନ ବନିଗଲାନ। ଲୋକ୍ ଇହାଦେ ଇନକେ ବୁଲି ଆଏସନ୍, ବାକି ରାତିକା ଇ ଆଇଲ୍ୟାଣ୍ଡ ବିରାନ ହିଁ ରହେସି। ରହେସି ତ କେବଳ ଡଲ୍ ମାନକର୍ ରାଜ ହିଁ ରହେସି। ଯଦି ଭିଡିଓଟା ଆପଣମାନକେ ଭଲ୍ ଲାଗିଛେ, ତାହେଲେ ଲାଇକ୍, କମେଣ୍ଟ ଆଉ ସବସ୍କ୍ରାଇବ୍ କରୁନ୍। ମୁଇଁ ଆଇମି ଆର୍ ଗୁଟେ ଏନ୍ତା ଟପିକ୍ ନେଇକିନା। ତବ ତକ୍ ଟାଟା, ବାଏ ବାଏ।